ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍, କମେଣ୍ଟରେ ବତାବେ। ଆମେ ତ ସଭେ ଭଲ୍ ଅଛୁଁ। ମା'ର ଦିହେଁ ଟିକେ ଭଲ୍ ନି ନା, ତାଙ୍କର୍ ଗଲା ବସି ଯାଇଛେ, ଆରୁ ଜର୍ ବି ହଉଛେ, ସେଥିର୍ଲାଗି ସେ ଭିଡ଼ିଓ ବନେଇ ନି ପାରି। ତ ଆଜିର୍ ଭିଡ଼ିଓ ମୁଇଁ ବନେଇ ଦଉଛେଁ। ମୁଇଁ ସ୍କୁଲ ଯାଇଥିନି ଆର୍ ଆସ୍ନି ଏବେ। ଆରୁ ମା ବିବିକେ ଖୁଏଇ ସାରଲେ, ମତେ ଖୁଏଇ ସାରଲେ, ଆରୁ ଏବେ ସେ ନିଜେ ଖାଉଛନ୍, ଦେଖୁନ୍। କାଣା ଖାଉଛ ମା? କହି ବି ନି ପାରବାର୍, ଆପଣମାନେ ଦେଖୁଥିବେ, ତାଙ୍କର୍ ଗଲା ପୁରା ବସି ଯାଇଛେ। ତ ଏଟା ଖାଉଛନ୍ ଏବେ ଭାତ୍, ଖଟା ଆରୁ ଭାଜି ଆରୁ ଆଲୁ ଆର୍ ମୁନଗା ଭଜା ଖାଉଛନ୍। ଦେଖୁନ୍, ଆପଣମାନକେ ଶୁଭୁ ବି ନି ଥିବା, ଯେହେତୁ ମା'ର ଆବାଜ୍ ନି ଆସବାର୍ ବିଲକୁଲ୍। ଆର୍ ଏବେ ଟାଇମ୍ ହେଲାନ 1:30 ବାଜଲାନ। ଆରୁ ଯେହେତୁ ମା ଆପଣକେ ଗଲା ଭିଡ଼ିଓରେ କହିଥିଲେ କି ମୋର୍ ରୋଶନ ଚାଚୁର ବିହା ଚାଲୁଛେ, ତ ଆଜି ତାଙ୍କର୍ ବରାତି ଅଛେ, ଆଜି 22 ତାରିଖ। ତ ଆପଣମାନକେ ମୁଇଁ ବରାତିର ଭିଡ଼ିଓ ବି ଦେମି ଇ ଭିଡ଼ିଓରେ ଏକା, ରାତି ଏନକେ ଯାଇକରି। ମୋର୍ ମା'ର ଦିହେଁ ତ ଭଲ୍ ନି ନା, ସେଥିର୍ଲାଗି ସେ ନି ଯାଇ ପାରନ୍, ବାପା ଆର୍ ମୁଇଁ ଯିମୁ। ତ ଆପଣମାନକେ ସବୁ ଦେଖାମି। ଏବେ ଲାଗି ଏତ୍କି ଏକା, ଆଗକେ ଭେଟ୍ମା। मैं चाहूंगी एक बार जोरदार तालियों के साथ इस खूबसूरत सी जोड़ी का हम सभी वेलकम करेंगे आज की इस खूबसूरत सी शाम। ऑल ऑफ अस आ चुके हैं हमारे बीच यहाँ पर। एक बार जोरदार तालियां हो जाए एवरीवन।